Hello guys, welcome to my new vlog. ଆଶା କରୁଛେଁ ଆପଣମାନେ ସବୁ ଭଲସେ ଥିବେ। ମୁଇଁ ବି ଭଲସେ ଅଛେଁ। ବହୁତ ଦିନ ହେଲା ଆସିନଥିଲି, ଆଜ୍ ଆସିଛେଁ। ଦେଖିପାରୁଥିବେ, ମୁଇଁ ଆସିଛେ ଆମର୍ ଦୁକାନ ବୋଲି। ଆମର୍ ଦୁକାନକେ ଦେଖାବି ତମକୁ। ଦେଖ ଆମର୍ ଦୁକାନ ଉପରୁ। ଏ ଟ୍ୟାଙ୍କ ପାଣି ମାରବାକେ ଯାଉଛେ। ଆର୍ ଅଧା ଘଣ୍ଟାରେ ପାଣି ମାରବା। ଆମର୍ ଗାଁ ପଞ୍ଚାୟତ ଦେଖିପାରୁଥିବ ରାଜପୁର, ଆମର୍ ଦୁକାନ ରାଜପୁରରେ ଅଛେ। ଦେଖ ଜାଲପଡ଼ା ଏଦେ। ଆଦେ ବନ୍ଧ। ଦେଖିପାରୁଥିବେ ଆମର୍ ଗାଁ, ଆମର୍ ଗାଁ ରାସ୍ତା ଆସିଛେ, ରାସ୍ତା ତରାନେ ଆମର୍ ଦୁକାନ ଅଛି। ଧାନ ଦୁକାନଟେ ଦେଇଛୁଁ, ଘିନି ଆସବେ। ଆର୍ ଯଦି ସେ ମୋର୍ ବ୍ଲଗ୍ ଆପଣମାନକେ ଭଲ୍ ଲାଗୁଛେ ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜଲଦି କରବ। ବାଏ।